ସିଆଡ଼େ ଫିର୍ ଯେନ୍ ତୁତ ଗଛଟା ଦେଖିନ, ପୁରା ବଡ଼ ହେଇଥିଲା, ବହୁତ ବଡ଼, ତ ଏଟା କୁଟକୁଟା କାଟି ଦେଇଥିନି। ତ ଏବେ ଦେଖ କେତେ ଏଟା ପିଲ୍ ବାହାରଲାନ। ଅର୍ ତାପରେ ଏନେ ଦେଖିନ, ଏନେ ବି ଏଟା ତୁତ, ତାର୍ ନା ତୁତ। ଆଉ ଦେଖିନ ତୁତ କେନ୍ତା ଫଲିଛେ, ଏଟା ବି ଦେଖିନ ଲାଲ ହେଲାନ। କଞ୍ଚାଟା ଯେନ୍ତା କି ଏଟା ଦେଖିନ ହ୍ୱାଇଟ୍ ଅଛେ, ତ ହ୍ୱାଇଟ୍ ଅଛେ ଯେନ୍ତା କଞ୍ଚାଟା, ଆଉ ଏଟା ଦେଖିନ ଲାଲ ହେଲାନ, ମାନେ ଏଟା ବି ଖାବାର୍ ହେଇଗଲାନ। ତ ଏଟାକେ ଚପେଇ କରି, କାଢ଼ି କରି ଛାନି କରି ଫିର୍ ଏଟା ମାନେ ସିଝା ହଉଛେ, ସିଝେଇକିନା ଫିର୍ ଆଡ଼େ ଆନିକିନା ରୁକା ହଉଛେ। ସୋ ଗାଇସ୍, ଏବେ ଯେନ୍ତା ନାଇଟ୍‌ର ବ୍ଲଗ୍‌ର ମାନେ ଏଟା ତମେ ଦେଖିପାରୁଥିବ, ଇନେ ଏଟା କାଣା ଠିଆ ହେଇଛେ ଦେଖିପାରୁଥିବ, ଗାଡ଼ି। ତ ଗାଇସ୍, ଦିନ ବେଲେ ଫୁରସତ ମିଲେ ଗାଡ଼ି ନି ମିଲେ, ଆର୍ ଗାଡ଼ି ମିଲେ ମତେ ଫୁରସତ ନି ମିଲେ। ହ୍ୟାଲୋ, ହାଏ, ଜୟ ମା ସମଲେଶ୍ୱରୀ, ହର ହର ମହାଦେବ, welcome to my new vlog. Guys, ଚିରେ ସାଉଣ୍ଡ ଯେନ୍ତା ଶୁନିଥିବ, ଯେତେ ପକ୍ଷୀ ମାନେ ଅଛନ୍, ତ ସାଉଣ୍ଡ ମାନେ କେନ୍ତା ଚେଁ ଚା କେଁ କାଁ ମେଁ ମା, ଚେଁ ଚା କେଁ କାଁ ମେଁ ମା ଖାଲି କରୁଛନ୍। ତ କ୍ଷେତ୍ରେ ନା, ତ ଚାରିଆଡ଼େ ଗଛ ଗୁଟେ ଅଛି, ତ ସେଥିର୍ଲାଗି ଚିରେ ମାନେ କେଁ କାଁ ମେଁ ମା କରୁଛନ୍। ଆଉ ଗାଇସ୍, ଏବେ ଜଷ୍ଟ ତ ଖରା ଖୁରି ହେଇଗଲାନ ଆରାମସେ, ଆଉ କାମ ଧନ୍ଧା ଲାଗି ପଡ଼ିନ। ଆଉ ଗାଇସ୍, ଆମର କ୍ଷେତ୍ରେ ଏଟା ଗୁଟେ ଫିର୍ କାମଟେ ହେଇଗଲାନ, ମାନେ ସେଟା କାଣା ମୁଇଁ ତମକୁ ଦେଖାମି, ତ ବ୍ଲଗ୍ ଏନ୍ ତ ବନେଇ ରହିଥା। ତ ଚାଲ ଗାଇସ୍, କାଣା ଯେ ଦେଖିନମା। ଆସୁନ୍ ସାର୍ ନ ଯେନ୍ତା କି ଗୁଟେ ଜିନିଷ ଦେଖା ପାଇବନି। ଗାଇସ୍, ଯେନ୍ତା କି ଦେଖିନ, ମୁଇଁ ଇନକେ ବୁଲି ଆସିଥିନି, ମାନେ ଆସିଥିନି ଇନକେ, ଯେନ୍ତା କି ଆମର ଫଲ୍ ଫୁଲ୍‌ର ଜାଗା, ଯେନ୍ଟା ବଗିଚା, ଖାଲି ଫଲ୍ ଫୁଲ୍ ଯେତେ ଜଗା ହେଇଛେ। ତ ଏଟା ଦେଖିନ ଗାଇସ୍, ଇନେ ଆଇଲା ବେଳୁ ମାୟା ଦେଖା ପାନିନ, କେନ୍ତା ମସ୍ତ ଦିଶୁଛେ, ମୁଇଁ ତମକୁ ଲୁକେଇକିନା ଦେଖେଇ ଦଉଛେ ଏଇଟା। ଆଜା, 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 ଆଜା। ଦେଖ, ଦେଖିନ, ଇନେ ଗୁଟେ ମାୟାଟେ ଦେଖିନ, ପୁରା ଖତରା ମାୟାଟେ ଦେଖା ପାଇନି ଦେଖିନ। କିନ୍ତୁ ମସ୍ତ ଦିଶୁଛେ, ପାଚି ଗଲାନ। ଆଉ ଗୁଟେ ଫିର୍ ଇନେ ଦେଖିନ, ହଁ, ଦେଖିନ। ଫିର୍ ଗୁଟେ ମାୟା ଇନ। ଏଇଟା ମାନେ ଏଇଟା ଖାବାର ହେଇଗଲାନ ବତର। ତ ଏଇଟା ବି ତୁଲମା, ଆଉ ତାପରେ ଏଇଟା ବି ତୁଲମା। ତ ଗାଇସ୍, ଏଇଟା ଛୋଟିଆ ଗଛ ଦେଖିନ, କେତେ ମାୟା ଫୁଲିଛେ, ବେଶୀ ବି ଜ୍ୟାଦା ନାଇଁ କି ଗ୍ରାଫ୍ଟେଡ୍ ବାଲା ନାଇଁ ସେ, ଖାଲି ଏନ୍ତା ସାଦା ଦେଶୀ ଗଛ। ଗାଇସ୍, ଦେଖିନ, ଏଇଟା ଯେନ୍ତା ମାୟା ତୁଲି ନେନି। ଆଉ ଗାଇସ୍, ମାୟା ଟିକେ ଇନେ ଡ୍ୟାମେଜ୍ ଅଛି, ଡ୍ୟାମେଜ୍ ମାନେ ଖାଇ ଦେଇଛନ୍ ଯେନ୍ତା ଚିରେ ଦେଖିନ। ଏଟା ମିଟୁ ଯେନ୍ତା ଖାଇ ଦେଇଛନ୍। ଆଉ ଦେଖିନ, ମାୟାଟା କିଛି ଏନ୍ତା ଦୁଇଟା ପାଇଗନି, ତ ଏଇଟା ଖାବାର ବତର ଯେନ୍ତା ହେଇଯିବା। ଏଇଟା ଦେଖିନ ସେ ଗଛ ଯେନ୍ତା କି କଦଲୀ ଗଛ ଜଗେଇଥିନି ଗଲା ଥର, ହେଲାନ 5-6 ଦିନ ହେଇଗଲାନ ଏଇଟା ଯେନ୍ତା କି ଜଗାବାର। ସିଆଡ଼େ ଫିର୍ ଯେନ୍ ତୁତ ଗଛଟା ଦେଖିନ, ପୁରା ବଡ଼ ହେଇଥିଲା, ବହୁତ ବଡ଼, ତ ଏଟା କୁଟକୁଟା କାଟି ଦେଇଥିନି। ତ ଏବେ ଦେଖ କେତେ ଏଟା ପିଲ୍ ବାହାରଲାନ। ଅର୍ ତାପରେ ଏନେ ଦେଖିନ, ଏନେ ବି ଏଟା ତୁତ, ତାର୍ ନା ତୁତ। ଆଉ ଦେଖିନ ତୁତ କେନ୍ତା ଫଲିଛେ, ଏଟା ବି ଦେଖିନ ଲାଲ ହେଲାନ। କଞ୍ଚାଟା ଯେନ୍ତା କି ଏଟା ଦେଖିନ ହ୍ୱାଇଟ୍ ଅଛେ, ତ ହ୍ୱାଇଟ୍ ଅଛେ ଯେନ୍ତା କଞ୍ଚାଟା, ଆଉ ଏଟା ଦେଖିନ ଲାଲ ହେଲାନ, ମାନେ ଏଟା ବି ଖାବାର ହେଇଗଲାନ। ତ ଏଟାକେ ତୁଲିବେ, ତୁତ ଖାଇଲା ମସ୍ତ ଲାଗୁଛେ, ଟିକେ ଆମ୍ଲା ଆମ୍ଲା କରୁଛେ, ଖଟା ଖଟା ମିଠା ମିଠା କରୁଛେ, ଖାଲି ମାୟା ଖାବାର ବାକି ଅଛେ। ତ ଏଟା ମୋର୍ ବହେନ ତ ନିଏ ଆସିନ, ଏବେ ସିଟି ପାଖେ ଅଛେ, ଦେଖିନ ଏଟା ମେନ୍ ରୋଡ୍ ଠାନେ। ଆଉ ଗାଇସ୍, ମୁଇଁ ଏବେ ଘିନି ଯାଇଥିନି ଖାବାର ପିଇବା ଲାଗି, ମୋର୍ ଭଞ୍ଜା କିଛି ନେଇ ଦେବାର୍ ଲାଗି ଫଲମୂଲ। ଏଟା ଦେଖ ବୁରୋ, ସେ ବଡ଼ ବୁରୋ, ଯେନ୍ତା କି ଆମର କ୍ଷେତ୍ରେ। ତ ବୁରୋ ଗୁଟେ ଆନିଛେ ନା ଖାମା? ଖାମା। ମାଇ ଆନିଛେ। ହଁ ସାର୍। ଆଉ ଦେଖ ଏଟା ଆନି ଦେଇଛେ ମୋ ନାନୀ ଘରକେ। ତ ଗାଇସ୍, ଆସବାରଟା ଆମେ ବହୁତ ଲେଟ୍‌କେ ବାହାରିନୁ, ତ ସେଥିର୍ଲାଗି ଆସୁନ୍ ଆସୁନ୍ ଟିକେ ଲେଟ୍ ହେଇଗଲା। ତ କାଁ କର୍ମା, ଟାଇମ୍ ତ ହେଇଗଲା ନ। ତ ଆମେ କିଛି ଲେଟ୍ ନି କରୁନ, ଏଇଟା ସାମାନ ପତ୍ର ସବୁ ହେଇଗଲା ପ୍ୟାକିଂ, ତ ଯିମା। ଆଉ ବୁରୋ ଗୁଟେ ମିନ ବେଟିଆ ନି ଖାଇବା ଲାଗି, ତ ନିଅ ଖାଅ ବୋଇଲି, ତ ହେଥିଲାଗି ଆନିଛେ। ଆଉ ଚାଲ ଖାଇ ପକାମା। ଗାଇସ୍, ଇଟା ଦେଖିନ, ଏନେ ଯେନ୍ତା ଧାନ ପ୍ୟାକେଟ୍, ଆଉ ଧାନ ପ୍ୟାକେଟ୍ ଯେନ୍ତା ପଡ଼ିଛେ, ଧାନକେ ଢିଲିକିନା ତାପରେ ହେନେ ଚପେଇ କରି, କାଢ଼ି କରି ଛାନି କରି ଫିର୍ ଏଟା ମାନେ ସିଝା ହଉଛେ, ସିଝେଇକିନା ଫିର୍ ଆଡ଼େ ଆନିକିନା ରୁକା ହଉଛେ। ମାନେ ଏଟା କାଣା ହଉଛେ ତମେ ଜାନଥିବ କି ଧାନ ସିଝା ଯାଉଛେ, ଯେନ୍ତା କି ଉଷୁନା ଧାନ, ଉଷୁନା ଧାନ ତାପରେ ହେବା, ଯେନ୍ତା ଅଲୁଆ ଧାନ ହେଇଛେ ଏଟା ପ୍ୟାକେଟ୍‌ରେ, ହେଟା ସିଝେଇ ସାରଲା ତାପରେ ଉଷୁନା ଧାନ, ଯେନ୍ତା କି ଇଟା। ତ ଗାଇସ୍, ଇଟା ଯେନ୍ତା କି ଆମର ଧାନ ସିଝା ଚାଲିଛେ, ଡବଲ ଚୁଇଲ୍, ଦୁଇଟା ଗଞ୍ଜ, ଆଉ ଇଆଡ଼େ ଦେଖିନ ଏତେ କୁଆଁରୁ ପାଏନ୍ ଆସୁଛେ, ଆରାମସେ ଯେନ୍ତା କି ଆମର ଧାନ ସିଝା କାମଟା ହଉଛେ। ଗାଇସ୍, ଇଟା ଦେଖ, ମୁଗ୍ ପୁରା ଖଲା ଠାନେ ଗଦା ହେଇଛେ ସେଟା ଧାନ, ଆଉ ସେ ବାରିଟା ଇଟା ଯେନ୍ତା କି ଆନିକିନା ଏନେ ଗଦା ହେଇଛେ। ଦେଖିନ ମୁଗ୍ କେତେ ସାରା, ଦେଖିନ କେନ୍ତା ଫଲିଛେ ଏନେ ଝୁପା ଝୁପା। ଇଆଡ଼େ କାଠ ବି ଦେଖ କେନ୍ତାଟା ପୁରା ଗଛର ଛାଲି, ଇଥି ଯେନ୍ତା କି ଧାନ ସିଝା ଯିବା। ଇଟା ମୁଇଁ ହେଙ୍କେ ଦୁହରେ ଦେସି, କାଏଁଥି ବୋଇଲେ ଚୁଲି ଲଗାମି ନା ଘରେ, ତ ସେଥିଲାଗି ଇଟା ଦୁହରେ ଦେସି। ସୋ ଗାଇସ୍, ଯେନ୍ତା କି ମୁଇଁ ସେ ବାରିଟା ଭିଜେଇଥିନି, ସେ ବାରିଟା ଯେନ୍ ଭିଜେଇଥିନି, ଯେନ୍ ବାରିଟା ତମେ ଦେଖିଥିଲ ବ୍ଲଗ୍‌ରେ, ତ ଗାଇସ୍, ସେ ବାରିଟା ଭିଜେଇଥିନି ଯେ ଭାଗେ ଭିଜେଇଥିନି, ଆଉ ତାପରେ ଲାଇନ୍ ପଲାଲା, ମୁଇଁ ତମକୁ କହିଥିନି। ତ ଗାଇସ୍, ଆଉ ସେଟା ଭିଜାବାର, ଆଉ ଇଟା ଗଲେ ଯେନ୍ ବଡ଼ ବାରିଟା ମୁଇଁ ଯେନ୍ ଚାଲୁଛେଁ ଏବେ ନି, ଏଇଟା ଦେଖିନ। ତ ଏଇଟା ହଉଛେ ସେ ବାରି ଯେନ୍ଟା କି ଥରେ ଜୁତନି ନ କହିଛେ, ସେଟା ଯେନ୍ ଜୁତା ହେଇଛେ ଏଇଟା ବେଶୀ ଗାଡ଼କେ ନାଇଁ ଖୁବବାର, ତ ମିନିମମ୍ 3.5 ଇଞ୍ଚରୁ 4 ଇଞ୍ଚ ନ, 4 ଇଞ୍ଚ, ହଁ, 4 ଇଞ୍ଚ ହେବା, 4 ଇଞ୍ଚ ଜଷ୍ଟ ଖୁବିଛେ। ତ ରୋଟାଭେଟରଟା ଯେହେତୁ ମରା ହେଇଛେ, 4 ଇଞ୍ଚ ନ ଖୁବିଛେ। ଆଉ ଗାଇସ୍, ବହୁତ ଗାଡ଼ ନି ହେଲେ ନି ହୁଏ, ତ ମିନିମମ୍ ମତେ ଫୁଟେ ପାଖକେ ଦରକାର, ତ ଖୁବବାର ଯେନ୍ତା କି ମାଟ୍ ଗାଢ଼ାଟା, ତ ସେଥିଲାଗି ଏଖା ଜ୍ୟାଦା ଜୁତା ପଡ଼ା। ମୁଇଁ ତମକୁ ଦେଖେଇ ଦେସି, ଦେଖିନ ମାତ୍ର ଏତେ ନ। ଆଉ ଦେଖିନ ଗାଇସ୍, ରଫାର ଏଇଟା କୁଡ଼ିଛେ, ମାତ୍ର ଏତେ, ମାତ୍ର ଏତେ ନ ଏଇଟା ଖୁବିଛେ, ଏତେ ନ। ଜଷ୍ଟ ଏତେ ଏଇଟା ଦେଖିନିଅ, ଏତେ ନ ଜଷ୍ଟ ଖୁବିଛେ। ତ ଏତେ ଖୁବିଲେ ତ ନି ହୁଏ। ତ ସେଥିଲାଗି ଜହ ଗାଡ଼ ଦରକାର, ତ ଏଇଟାକେ ବି ଭିଜାବାର ପଡ଼ବା। ତ ଗାଇସ୍, ଯେନ୍ତା କି ଦେଖିନ ପୁରା ଗୁଲା ଗୁଲା ଭିଜାବାର ପଡ଼ବା ବାଏ। ତ ଇବାର ଯେନ୍ତା କି ଦେଖୁଛ, ଏଇଟା ପୁରା ଗୁଲା ଗୁଲା ଭିଜା ପଡ଼ବା। ତ ଫିର୍ ଇନୁ ଚାଲ ମୋଟର ଇନୁ ଲଗାମା, ମୋଟର ଲଗେଇ ସାରଲା ପରେ ତାପରେ ବାରଟା ଭିଜାମା। ତ ଇନେ ମିନିମମ୍ ମତେ ଲାଗିଯିବା 1.5 ଘଣ୍ଟା, 2 ଘଣ୍ଟା ଲାଗିଯିବା, 2 ଘଣ୍ଟା ପ୍ଲସ୍ ବି ଲାଗିଯିବା। କାଏଁଥି ବୋଇଲେ ବାର୍ ଏଡ଼େ ବୁଢ଼ା ବାର୍ ଭିଜାଲା ବେଲକେ ତ ବହୁତ ଏଖା ଟାଇମ୍ ଲାଗବା ଜାନିକିନା। ଓକେ, ସେ ଯେନ୍ତା କି କହିମୁ ବେଲା ହେଲାନ, ଓଭର ଟାଇମ୍ ହେଇଗଲାନ। ମାନେ ଯେନ୍ ଟାଇମ୍‌ରେ କାମ୍ ନି ହୁଏ, ରେଷ୍ଟ ନାଇଁ ହେସି, ସେ ଟାଇମ୍‌ରେ ମୁଇଁ ଏଟା କାମ୍ ଷ୍ଟାର୍ଟ କରୁଛେଁ। ତ ଗାଇସ୍, ଦେଖାଯାଉ ଜାଣା ହେବା। ଆଉ ଗାଇସ୍, ଆଗକେ ଦେଖମା, ବ୍ଲଗ୍ ଏନ୍ ଖାଲି ବନେଇ ରହିଥ। ତ ଗାଇସ୍, ଯେହେତୁ ତ ବାରଟା ଭିଜାବା, ସେଥିଲାଗି ମୁଇଁ କିଛି ଆଉ ଟାଇମ୍ ୱେଷ୍ଟ ନାଇଁ କରି କରି ସିଧା ମୁଇଁ ମୋଟର ମୋଟା ଲଗେଇ ଦେନି ନ ଅଲରେଡ଼ି, ମାନେ ଆନିକରି ଫିଟ୍ କରିଦେନି ନ। ବାକି ରହିଲା ଖାଲି ଫିତା, ମାନେ ଏଇଟା ଯେନ୍ତା କି ଫିତାଟା ପାଇପ୍‌ଟା ଯେନ୍ତା ଟାନବାର ଅଛି ଖାଲି ହେଙ୍କେ, ତ ଏଇଟା ଯେନ୍ତା ଗୁଲେ ଭିଜାମି ନା, ଏଇଟା ଯେନ୍ତା କି କ୍ଷେତ୍‌ଟା, ଏଇଟା ଯେନ୍ତା କହିନି ତମକୁ, ତ ଏଟା ଫିଟିଂ ହେଇଯାଇଛେ, ଖାଲି ପାଏନ୍ ଭରିକିନା ଫିତାଟା ଖାଲି ଟାନିଦେଲେ ଓନ୍ଲି ପାଏନ୍ ଚଲବା। ସୋ ଗାଇସ୍, ମୁଇଁ ଯେନ୍ତା କାମ୍ କରନି ଏଣ୍ଡ ମୁଇଁ ତମକୁ କିଛି ଦେଖେଇ ନି ପାରନି। ଏବେ ଯେନ୍ତା ପୁରା ହେଇଗଲା ନା ନାଇଟ୍, ନାଇଟ୍ କାଏଁଥି ବୋଇଲେ ଗାଇସ୍, ମୁଇଁ କାମରେ ଜହ ବିଜି ରହିଗନି ଏଣ୍ଡ ମୁଇଁ ତମକୁ କିଛି ଦେଖେଇ ନି ପାରନି। ସୋ ଗାଇସ୍, ଏବେ ଯେନ୍ତା ନାଇଟ୍‌ର ବ୍ଲଗ୍‌ର ମାନେ ଏଇଟା ତମେ ଦେଖିପାରୁଥିବ, ଇନେ ମାନେ ଇନେ ଏଇଟା କାଣା ଠିଆ ହେଇଛେ ଦେଖିପାରୁଥିବ, ଗାଡ଼ି। ତ ଗାଇସ୍, ଦିନ ବେଲେ ଫୁରସତ ମିଲେ ଗାଡ଼ି ନି ମିଲେ, ଆର୍ ଗାଡ଼ି ମିଲେ ମତେ ଫୁରସତ ନି ମିଲେ। ତ ସେଥିଲାଗି ନାଇଟ୍‌ରେ ଏଖା କରବାକେ ପଡୁଛେ କାମ୍। ତ ଏବେ ଯେନ୍ତା ନାଇଟ୍, ଏବେ ଜଷ୍ଟ ଷ୍ଟାର୍ଟିଂ ହେଇଛେ, ତ ଆହୁରି ଅଛେ ତାହେଲେ ଆଉ ମିନିମମ୍ 2ରୁ 2.5 ଘଣ୍ଟା ଲାଗିଯିବା। ଏବେ ଜଷ୍ଟ ଘଣ୍ଟେ ଜୁତା ହେଇଛେ, ଆରୁ ଫିର୍ 2ରୁ 2.5 ଘଣ୍ଟା ଲାଗ୍ବା ତାହେଲେ। ତ ଗାଇସ୍, ଆମକୁ ମିନିମମ୍ 8:30ରୁ 9 ବାଜିଯିବା। ତ ଗାଇସ୍, ଦେଖାଯାଉ ଯେତେ ଜାଣା ହଉଛେ ଗାଡ଼ି ଆଉ ଜୁତମା ନା କୁଟକୁଟା ଜୁତମା। ଏଠି ଦେଖିନି ଏଟା ଡ୍ରାଇଭର ବାବୁ, ଆର୍ ଏଇଟା ତ ଟିକେ ରେଷ୍ଟ ନେସୁଁ ଏନୁ, 1.5 ଘଣ୍ଟା ଗଲା, ତାପରେ ଏନେ ଟିକେ ଆସିକିନା ଆରାମସେ ଟିକେ ଅଟକି ପକେଇଛୁଁ। ତାର ଫେର୍ କରି କାମ ଷ୍ଟାର୍ଟ କରମୁ। ତ ଏବେ ଟାଇମ୍ ବେଶୀ ନି ହେବା, ମାତ୍ର 6ଟା ହେଇଛେ, ମାନେ 6:30 ହେଇଛେ। ଆଉ ମାନେ ଆମକୁ ମିନିମମ୍ 9 ବାଜିବା ବେଲେ ଭାବ କେତେ ଟାଇମ୍ ହେବା ତାହେଲେ। ସୋ ଗାଇସ୍, ଫାଇନାଲି ଯେନ୍ତା କି ମୁଇଁ ରୋଟାଭେଟରଟା ଯେନ୍ତା କି ଆମର୍ ଡୁଲିଟା ଜୁତେ କରୁଥିନି ଗାଡ଼ିରେ, ଏଣ୍ଡ ସେଟା ଯେନ୍ତା କି ଜୁତବାର ହେଇଗଲା କମ୍ପ୍ଲିଟ୍। ଏବେ ଯେନ୍ତା କି ବହୁତ ନାଇଟ୍ ହେଇଗଲା, ମୁଇଁ ଯେତେ କହିଥିନି ସେଥିରୁ ବି ଟାଇମ୍ ଓଭର ହେଇଗଲା। ଓକେ, ଥଣ୍ଡାଟା ତ ରେସ୍ ଲାଗୁଛେ, ଜ୍ୟାକେଟ୍ ନି ପିନ୍ଧେ କାନ୍ଧେ ବେଲେ କାଦୋ ହେଇଯିମି ବୋଲିକିନା। ଓକେ, ମୁଇଁ ଦେଖେଇ ଦଉଛେଁ। ତ ଏଇଟା ତ ଗାଡ଼ି ଏବେ ଅଛେ ତାହେଲେ, ଏଇଟା ଡ୍ରାଇଭର ଖାଲି ଆମେ ଟାଇମ୍ର ବିଲ୍ ଚାଲିଥିଲା, ବିଲ୍ଟା କମ୍ପ୍ଲିଟ୍ ହେଇଗଲାନ। ଦେଖ, ଗାଡ଼ି ନେ ମାତି ଯାଇଛେ, ବିଲ୍ଟା ହେଇଗଲା କମ୍ପ୍ଲିଟ୍। ସୋ ଗାଇସ୍, ଇନୁ ତ କିଛି ଆଗକେ ଦେଖି ନି ପାରୋ, ଖାଲି ଜଷ୍ଟ ଯେହେତୁ ମୁଇଁ କହିଥିନି ଟାଇମ୍ଟା ମୁଇଁ ଖାଲି ତୁମକୁ ଦେଖେଇଦେମି। ଦେଖେଇ ଦଉଛେଁ, ଦେଖିନିଅ। କେତେ ବାଜେ? ହଁ, ଦେଖ, 9:06 ହେଲା। ତ ଗାଇସ୍, ମୁଇଁ 9, ମାନେ 9 ନି ବାଜେ, 8:30 ହେବା ବୋଲିଥିନି, ଲେକିନ୍ 9ଟା ବାଜିଗଲା। ସୋ ଗାଇସ୍, କାଁ କର୍ମା, ଭିଡ଼ିଓ କେନ୍ତା ଲାଗଲା ଯେ ଟିକେ କମେଣ୍ଟରେ କହେବ, ଏଣ୍ଡ ଭିଡ଼ିଓ ଭଲ୍ ଲାଗିଥିଲେ ଲାଇକ୍ କରି ପକାବ, ଚ୍ୟାନେଲ୍ ନୂଆ ତ ସବସ୍କ୍ରାଇବ୍ କରି ପକାବ। ତ ଦେଖାମା କିଛି ଗୁଟା ଆଉ ଏନ୍ତା ଇଣ୍ଟରେଷ୍ଟିଂ ନେକ୍ସଟ ବ୍ଲଗ୍ରେ, तब तक के लिए ବାଏ ବାଏ।